ଭଲ୍ ହେତା, ଉଶାସ୍ ଲାଗତା, ଆମେ ଏସ୍ କରତା। ଆଁ? ଏସ୍ କରତ? କନା ଖାଏବ? ଦୁନିଆକେ ବୁଡ଼ାବାର ପ୍ଲାନ୍ ଥି ବାହାରିଛ କେଁ? ଟୁକେ ଲୋକେ କାଣା ରେ, ମେ ଆଟମ୍ ବମ୍ ରେ, ଆଁ? ବିନା ମରଦ ଥି ପରେ ଛୁଆ ଜନମ କରବେ। ତୋତେ ଏକଲା ହସି ଆଏସି କାଏଁ ରେ? ମାଇପର ବିନ୍ ପେଟ୍ରୋଲ ଫଟଫଟି। ଜିଭେ ମାଇଲେ ହେଇଯିବୁ ମୁରକୁଟି। ଏ ସୁରକୁଟି, ହଜାରେ ଲୋକ୍ ୱେଟ୍ କରିଥିସନ୍ ଦେଖବାର୍ କେ ମୋର୍ ଭୁରକୁଟି, ବୁଝଲୁ? ଏ ଚାଲ ରେ ଚାଲ, ଇ ପାଗଲ କାଇଁକି ଲାଗୁଛ? ଇ ପାଗଲ ବୋଲସି। ଏ ଟୁକେଲ ମାନେ, ଏ ଶୁନ ତ, ଶୁନ ତ, କାହିଁ ଯାଉଛ? ଥକି ଯାଉଛୁ, ଯିବୁ କା ଆମର ସାଙ୍ଗେ? ଇସ୍, ହେନ୍ତା କଥା କେନ୍ତା କହେସ? ତମେ ଗୁଟେ ମାଇଝି ପିଲା, ମୁଇଁ ଗୁଟେ ମରଦ ପିଲା, ଏକା ସାଙ୍ଗେ ହଗମା ଯେ ଭଲ୍ ଲାଗବା? ମତେ ତ ଲାଜ ଲାଗ୍ସି ମା। ଇସ୍, ମୁଇଁ ନାଇଁ ଯାଏ। ଇଏ ମା ଗୋ, ଯୋଗେ ସୁଯୋଗେ ଯଦି ଲାଜ ଲାଗବା ବେଲେ, ଏ ନିଲଜ ପିଲା ମାନେ ଦୁବ୍ ଗଛେ ଉଚକି ହେବେ କି ଆଁଠେ ପାନି ବୁଡ଼ି ମରବେ? ନାଇଁ ଲୋ, ହେମାନେ ତ ଜୁରୁନ୍ଦା ଗାଦି କେ ବାବା ହେଇକି ନ ପଲାବେ। ତୁଇ ତ ବେଶୀ କଥା ନାଇଁ କହ ରେ ନେପାଲି, ହେଁ? ଆରେ ନେପାଲ ନ ଜନମ ହେଲୁ, ଭାରତ ନ କେନ୍ତା ଭଟକିନା ପଡଲୁ? ଶୁନ୍ ତ, ଶୁନ୍ ତ, ଖରାପ ନାଇଁ ଭାବବୁ, ଗୁଟେ କଥାଟେ, ମୁଇଁ ଆଜ୍ ତକ୍ ବୁଝି ନାଇଁ ପାରବାର୍ କି ସର୍ଦ୍ଦି ଥି ଯେତେବେଲେ ସିଂଘାନି ବାହାରସି, ତୋର କେନ୍ ଆଡୁ ବାହାରୁଥିବା? ତୋର ତ ନାକ୍ ନାଇଁ କି ନାଲ ବି ନାଇଁ। ହେନ୍ତା କାଣା କହେସୁ ରେ ପଥର କୁଇଲା? MCL ବେକାର ଖର୍ଚ୍ଚା କରୁଛେ କୁଇଲା ଖୁଲାବାର୍ ଲାଗି। ତୋର ଦିହିନୁ ଟିକେ ଟିକେ କୁଇଲା ନେତା ବେଲେ ତ ଟ୍ରକେ ଟ୍ରକେ ତୋରନୁ କୁଇଲା ବାହାରତା। ହଁ ତ ଗୁଟେ କାମ କର, ତୁ ତୁମର ରନ୍ଧା ଘରକେ ମତେ ଡେଲି ଧରିକିରି ନେ, ତୁ ରନ୍ଧା ବଢା କର ତ ମୋର୍ ଉପରେ। କଥା ଲାଗୁଛେ। ଦେଖ ତ ମୁହୁଁଟା କେନ୍ତା ହେଇଛେ, ଗଣାହାଡ଼ି ଲେଖେନ୍ ଚେପଟି ଯାଇଛେ, ମୁଢ଼ି ଭାଜଲା ବାଗି ଚଡ଼ଚଡ଼େଇ ଯାଇଛେ ମୁହୁଁଟା, ବୁଆ ଗୋ। କାଁ ବଏଲୁ? ଘନାହାଡ଼ି? ମୁଇଁ ଯଦି ଘନାହାଡ଼ି ଆଏ ବେଲେ ତୁଇ ବକର ଛେଲା ଗୁହୁ ଆଉ। ଆଁ? ଇଟା ଗୁଟେ କାଁ ରକମ ରେ, ଇଣ୍ଡିଆରେ ଜନମ ହେଇଛୁ ଆଉ ଇଂଲଣ୍ଡର କଲର ଆନିଛୁ? ଆଁ? ଧନ୍ଦା ଲଗେଇଛ ତମେ ମାନେ ଗୁଟେ। ହେଁ। ଆର୍ ତୁଇ ତ ବିଲକୁଲ କଥା ନାଇଁ କହ ଲୋ ମୋର୍ ଲବଙ୍ଗ ଲତା ଗଜମୁକୁତା କଲଛତା। ଆଏଁ? ନା କାଣା? ପାର୍ଥାନା, ପାର୍ଥାନା, ଇ ପାର୍ଥାନା କି ଆର ପାରିର ଥାନା? ହେଁ? ତୁଇ ଯଦି ଥାନା ବେଲେ ମୁଇଁ ହେମି ତୋର୍ ଥାନା ବାବୁ, ଆଉ ତୋର୍ ନାଁ ଥି ଲେଖିଦେମି ମୋର୍ ଧନ ସମ୍ପତ୍ତି ସବୁ। ହେତ୍କି ଲେଖ, ଇସ୍କୁଲ ଥି ଯଦି ହେତେ ଭଲ୍ ସେ ଲେଖିଥିତୁ ବେଲେ 8 କ୍ଲାସ ରେ ଆଠ ଥର ଲଟକି ନାଇଁ ଥିତୁ, ଲାଇନ ତାରେ ଲଟକିଲା ଲେଖେନ୍। କାଁ ବଏଲୁ? ମୁଇଁ 8 କ୍ଲାସେ ଆଠ ଥର ଲଟକିଲି ଯେ ତୋତେ 9 କ୍ଲାସଟା ଉଧାର ମାଗୁଛେଁ କେଁ? ଆଏଁ? ନିଜକେ ତ ଦେଖ, ନଅ ଅଙ୍କ ଦୁର୍ଭିକ୍ଷ ପଡଲା ଲେଖେ ଦିଶୁଛୁ। ଆରେ ଖାଇବାର୍ ଲାଗି ଯଦି ଖାଦ୍ୟ ନାଇଁ ମିଲବାର୍ ବେଲେ ଅଖାଦ୍ୟ ଖା, ମାନେ ସରି, ଡାଲ ପତର ଖାଇ ଖୁଆ କରି ମୁଟାତା ଯା ହ, ଯେ କମ ସେ କମ ଛୁଆ ପିଲାଟେ ଜନମ କରବୁ। ତୋତେ ଜୁହାର ଗୋ ବୁଆ, ତୋର ମା ବୁଆକେ ଜୁହାର। ତୋତେ ନାଇଁ ପାରୁ ଆମେ। ଏ ଚାଲ ରେ ପଲାମା ଚାଲ। ଏ କୁଟକି ବେଙ୍ଗ, କାହିଁ ଚାଲ ପଲାମା? ଶୁନ ତ, ଶୁନ ତ। ତୁମେ ଏଇଟା ତ ବେଙ୍ଗ, ତୁମେ ତ ପାଣିରେ ରହବାରଟା, ଧରତିରେ କାହିଁ ବୋଜେଇଛ? ଉଭଚର ପ୍ରାଣୀ ଚାରିଆଡ଼େ କିନ୍ଦରି ପାର ନାଇଁ କେଁ? ଚାଲ ପଲାମା ବଲସି। ଶୁନ ତ। ଚାଲ, ଚାଲ, ଚାଲ ପଲାମା, ଚାଲ, ଚାଲ, ଚାଲ ପଲାମା, ଉଦୁଲିଆ ସାରଙ୍ଗ ଗଡ଼ ଗୋ ସାରଙ୍ଗ ଗଡ଼। ବଦଲ ଲେନ୍ସକେ ପିଟି ପିଟି, କେ କଟ କଟ କରି କରି, ଘସାରେତା କରି କରି ଚାଲୁଥିବା ଶଗଡ଼ ସାରଙ୍ଗ ଗଡ଼। ଚାଲ, ଚାଲ, ଚାଲ ପଲାମା, ଉଦୁଲିଆ ସାରଙ୍ଗ ଗଡ଼। ଚାଲ ପଲାମା ସାରଙ୍ଗ ଗଡ଼। ଆଁ? ପାଗଲ ପୁଗଲ ହେଇଗଲୁ ନା କାଏଁ ରେ? ବୁର୍ଲା ନମୁ କି ରାଞ୍ଚି ନମୁ? ପିଛାରେ ଗୁଟେ ବଲଦରେ ଇଞ୍ଜେକ୍ସନ ଦେଇଦେଲେ ନା ତୋର ପାଗଲପନ ଲାଇନ କେ ପଲେଇ ଆତା। ଇଏ ବୁଆ ନେପାଲେ। ମୁହଁ ଦେଖ ତ। ମୋର୍ ଲାଇନ ତ ଠିକ୍ ଅଛେ, ହେଲେ ତମର୍ ମାନକର୍ ବ୍ୟାଟେରୀରେ ଯାହା ଲାଗୁଛେ ପାଏନ୍ ସରିଗଲାନ ଲେଖା ଲାଗୁଛେ। ଠିକ୍ ଟାଇମରେ ଡିଷ୍ଟିଲ୍ ୱାଟର ନାଇଁ ପକାବାର୍ କେଁ? ଆଁ? ଯଦି ଅସୁବିଧା ହଉଛେ ବେଲେ କହ ମତେ, ହେଲେ ଡ୍ରେନ୍‌ର ହେଲେ ନଲିଆର ହେଲେ ପାଏନ୍ ପନା ନେଇ ନୁଆ କରି ତୁମର୍ ଥି ଭରି ଦେମି ମୁଇଁ। ରଖିତା ପାନି ଦରକାର ନାଇଁ ନ ଆମକୁ, ଯେନ୍ ଝାଡା ଗଲା ବେଲେ ନାଇଁ ଛୁଚି କରି ପତର ଲେଛି ହେସୁ, ହେତ୍କି ବେଲେ ତୋର୍ କାମ୍ ଆଏବା। ଓ ହୋ ହୋ ହୋ, ମୁଇଁ ପତର ଲେଛି ଦେସି ଯେ ଇ ତାର୍ ଦେସି ଗଲା ସେ କଥାଟା। ଆଁ? ଆର୍ ଗୁଟେ ଗଡୁ ଧରିକରି ଯେନ୍ ତୁମେ ଟୁକେଲ୍ ମାନେ ପାଞ୍ଚ ପାଞ୍ଚ ଜଣ ଝାଡା ଯାଏସ, ହେଟା କାଣା ଦିହେ ଟିକେ ଟିକେ ଝିଟି ହେସ କି ପଞ୍ଚାମୃତ ଲେଖା ପିଇସ? ମୁଇଁ ବି ଭାବୁଥିଲି, ଇସ୍କୁଲଟା କାଁ କରି ଏତେ ଗନ୍ଧୁଛେ ଗା ବୋଲି। ଶଲେ ନିଜେ ପୁରେ ମତେ କଥା ଲାଗୁଛନ୍, ଛି। ଛି, ଛି, ଛି।